ଆଇଛନ୍ ଡୁଙ୍ଗା ବୁଲବା ଲାଗି ବେଲେ ମୋର୍ ପହେଲା ସବସ୍କ୍ରାଇବର୍ ବୋଲି ତାହାକୁ ଫ୍ରି ଥି ଆଜ୍ ଡୁଙ୍ଗା ବୁଲା ହେବା। ବେଲପାହାଡ଼ ନୁ ଆଇଛନ୍ ଇଟା। କହିଦ କେନା ଯେ। ଲଜଉଛନ୍ ଟିକେ ବାକି। ଚାଲ ତାହାକୁ ଡୁଙ୍ଗା ବୁଲାମା। ଇଥି ଯିମା। ମୁଇଁ ପିକନିକ୍ ସ୍ପଟ୍‌ର ଭିଡ଼ିଓ ଗୁଟେ ଥି ଛାଡ଼ିଥିଲି, ସେ ଆମର୍ ଡୁଙ୍ଗରିର ସେ ମୁଡ଼େ ଅଛେ ସେ ଘରଟା ବେଲେ ଦେଖିଥିଲେ ତାପନେ। ଆଉ ଆଇଛନ୍ ବୁଲବାର୍ ଲାଗି ବେଲେ ତାହାକୁ ବୁଲେଇ ଦେମା ଆମେ। ଆମେ ଡୁଙ୍ଗା ଭରାଲୁ ନ, ଫେର୍ ଷ୍ଟାର୍ଟ ମାରମୁ। ଆଉ ମୋର୍ ସବସ୍କ୍ରାଇବର୍ ଭାୟା ବାହି ପକଉଛନ୍। ଷ୍ଟାର୍ଟ ମାରମୁ ଆଉ ଯିମୁ। ତାହାକୁ ହେ ଜାଗାଟା ବହୁତ ପସନ୍ଦ ଲାଗଲା ବେଲେ ମେସେଜ୍ କରିଥିଲେ ଆସବାର୍ ଲାଗି। ଆପଣମାନେ ବି ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍‌କେ। ଆପଣମାନେ ବି ଆସୁନ୍ ଆମର୍ ଅପାଲୁଗା। ଆଉ ମୋର୍ ମୋବାଇଲ୍ ନମ୍ବର୍ ଏଥି ଦେଇଦେବେ, ମୁଁ ଭିଡ଼ିଓରେ କଲ୍ କରବେ, ଆସବେ।